ହ୍ୟାଲୋ କହ, ଚଲୋ। ଆଦେ ହ୍ୟାଲୋ କହ। Hello, hello. Happy new year କହ। Happy New Year. Good morning. Good morning. ହଁ। ଆମେ ଫଟୋ ହେଉଛୁଁ କହ। ଓଏ। ଆଚ୍ଛା, ଭଲ୍ କିନା ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ଆଉ ହ୍ୟାପି ନ୍ୟୁ ଇୟର୍। ତ ନୂଆ ନୂଆ ବରଷକେ ଆପଣମାନେ ସ୍ୱାଗତ କରୁଛେଁ ଆମର୍ ଭିଡିଓକେ। ତ ଆପଣମାନେ ମୋର୍ ଭିଡିଓକେ ଦେଖୁନ୍। ଆଉ ଦେଖୁନ୍, ଏଟା ମୁଇଁ ଗାଧି ବୁଡ଼ିକିରି ଏଟା ବାହାରି ଗଲି ମନ୍ଦିର୍। ଆମେ କେନ୍କେ ମନ୍ଦିର୍ ଯାଉଛୁଁ, ଆଗ୍କେ ଆପଣମାନକେ ଦେଖା ଯିବା। ତ ଏଟା ମୁଇଁ ଏନେ ଟାଇମ୍ ହେଇଯାଇଥିଲାନ 10:30, ହେଲା। 10 ବାଜୁନ ମୁଇଁ ରେଡ଼ି ଅଛେଁ, ବାକି 10:30ରେ ଏଟା ବାହାରଲୁଁ। ଆଉ ନନୀର୍ ବାପା ଅଛନ୍ ଦୁକାନ୍ ଥି, ନନୀ ରେଡ଼ି ହେଇକିରି ଅଧା ମଇଲା ଫେର୍ ହେଇଗଲାନ। ଆଉ ଏଟା ଏଖେନ୍ ବାହାରୁଛେଁ ହେଲେ ଆମ ବାପା କହୁଛନ୍ ଜଲ୍ଦି ଯିତ କି ନି, କେନ୍କେ ଫେରବାର୍ କଥା କହୁଛନ୍ ଯେ କାଁ କରବ, ଛୁଆ ପିତା ଲୋକ୍ ଆଗ କରମ ଲୋକ୍। ତାପରେ ଦେଖୁନ୍, ଆମେ ସମିଲ୍ ପହଞ୍ଚି ଗଲୁଁ। ଏନେ ପାହାଡ଼ି ବାର୍ ହୋଟେଲ୍ ଆପଣମାନେ ତ ଦେଖିଥିବେ, ହେନେ କିନି ହକି ବାଲା ମାନକର୍ ବସ୍ ଠିଆ ହେଇଛେ। ଦେଖୁନ୍, ଏଟା ହକି ବାଲା ମାନକର୍ ବସ୍। ହକି ବାଲା ମାନେ ସେ ହକି ଖେଲି କାଜେ ବାହାରୁ ଆଇଛନ୍ କିନି, ସେମାନକର୍ ବସ୍। ବାହାରୁ ଦେଶରୁ ବି ଆଇଛନ୍, କେନ୍ ଦେଶରୁ ଯେ ଏଟା ମୁଇଁ କହି ନି ପାରେ। ଆଉ ହେତ୍କି ମୋର୍ ଜାନକାରୀ ବି ନି ନା। କେଭୁଁ ହକି ଷ୍ଟାର୍ଟ ହେଲା ହେଟାକେ ବି ମୁଇଁ ନି ଜାନିଥାଇ, କହେଲେ ବେଲେ ଜାନଲି କି ହଁ, ହେ ଦିନୁ ହକି ଷ୍ଟାର୍ଟ ହେଲା କହିକିନା। ତ ଇନେ ଦେଖୁନ୍, ଆମେ ପହଞ୍ଚି ଗଲୁଁ ବେଦବ୍ୟାସ ନିକେ। ତାର୍ ବାପା କେନେ ନେବେ ହେଟା ମୋର୍ କିଛି ଆଇଡ଼ିଆ ନି ଥାଇ କହନ୍। ଆଉ ମୁଇଁ ନି ଫେର୍ ଜାନିଥିଲି କେନେ ନେବେ କହିକିରା। ତାପରେ ଏଟା ସେମାନେ ନ ଚଲ ବାହାର କହେଲେ ବେଲେ ଏଟା ନେଲେ। ଏଟା ଆମେ ବେଦବ୍ୟାସ ପହଞ୍ଚି ଗଲୁଁ। ଆଉ ବେଦବ୍ୟାସରେ ଏତେ ଭିଡ଼୍ ଯେ ବାବା କହନି, ଆଉ ବହୁତ ସାରା ଲୋକ୍ ଥିଲେ ଆଉ ବହୁତ ଭିଡ଼୍ ଥିଲା, ଯେନ୍ତା ଲାଗୁଥିଲା ଆଜ୍ ଯତ୍ରା ହେ ବାଗିର୍ ହେନ୍ତା ଲାଗୁଥିଲା। ତ ଏନେ ନନୀର୍ ବାପା, ସୀମା, ମୁଇଁ, ନନୀ ଏଟା ଏନେ ପହଞ୍ଚି ଗଲୁଁ। ଏନେ ତାର୍ ବାପା ଏଖେନ୍ ଗାଡ଼ି ରଖବେ ଏନେ, ଆଉ ଏନୁ ଯିମୁ। ତାପରେ ଦେଖୁନ୍, ଏନେ ଆମେ ପହଞ୍ଚି ଗଲୁଁ ଆଉ ଭାବୁଛୁଁ ସବୁନେ ଏତେ ଭିଡ଼୍, ଏତେ ଭିଡ଼୍ ଥିଲେ ନା, କେନି ମନ୍ଦିର୍ ବି ଖାଲି ନି ଥାଇ। ତ ଆମେ ଟିକେ ଭାବଲୁଁ କେନ୍ ମନ୍ଦିର୍କେ ଯିସୁଁ। ସବୁବେଲେ ତ ଆମେ ଶିବ ମନ୍ଦିର୍କେ ନ ଆଇସୁଁ କିନି, ବେଲେ କହେଲୁଁ ସରସ୍ୱତୀ କୁଣ୍ଡରେ ଚଲ ଢାଲି ଦେମା କହିକିନା। ତ ଏଟା ପାଏନ୍ ବୁଡ଼େଇ କାଜେ ଏଟା ଯାଉଛୁଁ ଆଉ ଗୋଡ଼୍ ହାତ୍ ଧୁଇ ହେଇ କାଜେ ଆଉ ଏନେ ଟିକେ ଫଟୋ ବି କ୍ଲିକ୍ କରିଦେମା କହେଲୁଁ। ଆଉ ଏଟା ଶିବରାତ୍ରି ଏଖେନ୍ ପହଞ୍ଚୁଛେ, ତାର୍ ଲାଗିନ୍ ପୁରା କାମ୍ ଚାଲୁଛେ ଜୋର୍ ସୋର୍। ତାପରେ ପାଏନ୍ ପୁନା ହେନେ ବୁଡ଼େଇ ସରାଲୁଁ, ଆସ୍ଲୁଁ ଆଉ ଏନେ ପୂଜା ଫେର୍ କରିକିରି ସରେଇ ଦେଲୁଁ। ଆଉ ଏଟା ସରସ୍ୱତୀ କୁଣ୍ଡ ଥି। ତ ଇହାଦେ ଦେଖୁନ୍, ଇନେ କଇଁଛ ଏଦେ ଇନେ ବାହାରିଛନ୍ ଦୁଇଟା, କେତେ ଛୋଟ୍ ଛୋଟ୍, ଆଉ ଲୋକମାନେ ବି ଅଛନ୍। ହେଲେ ମୁଇଁ ଚପଲ୍ ପିନ୍ଧିକିରି ଯେସେ ଟିକେ ଭିଡିଓ ବନାସି କହେଲି ବେଲେ ତାର୍ ବାପା ଚପଲ୍ ପିନ୍ଧିକିରି ଯା, ବୁଦ୍ଧି ନି ନା କହୁଛନ୍। ତାପରେ ହେନୁ ପୂଜା ପାଠ୍ କରି ସରେଇକିରି ଆମେ ବାହାରି ଗନୁ। ଏନେ ତାର୍ ଜଷ୍ଟ ପାଖେ ଟିକେ ହେନେ ମନ୍ଦିର୍ ଏଟା ବନେଇଛନ୍। ଏରିଆକେ ତ ମୁଇଁ କେତେ ଥର ଆପଣମାନକେ ଦେଖେଇଛେଁ, ଯେଭେ ମୁଇଁ ଆଇଛେଁ ହେଦିନ ମୁଇଁ ଦେଖେଇଛେଁ। ବେଦବ୍ୟାସ ମନ୍ଦିର୍କେ ଯେଭେ ଆଇସି ହେଦିନ ଦେଖାସି। ଆଉ ତାର୍ ବାପା ଆମର୍ କେନ୍ହି ମନ୍ଦିର୍ ନି ନେସନ୍, ବିହା ହେଲି ଦିନୁ ଇନେ ବେଦବ୍ୟାସ, କିଛି ହେଲେ ବେଦବ୍ୟାସ, ଇନେ ନ ଆଇସୁଁ। ତାପରେ ହେନେ ଟିକେ ବୁଲି ବୁଲା କିରି ଆସ୍ଲୁ, ମାନେ ପାର୍କ ବାଗିର୍ ଫେର୍ ବନେଇଛନ୍, ରାତିକା ମସ୍ତ ଲାଗ୍ସି, ଦିନ୍ ମାନେ ହେତ୍କି ଭଲ୍ ନି ଲାଗ୍ସି। ତ ଏଟା ଫଟୋ ଘିଚୁଛନ୍ ତାର୍ ବାପା ବେଲେ ନନୀ ଗୁଟେ ଡିଷ୍ଟର୍ବ କରୁଛେ ଆମକେ। ହେଇନେ ନ ଆମକେ ବାଜି ଯାଇଥିଲା 2, ତ ଚଲ ଭାଗ୍ମା କହେନୁ, ଏଟା ଭାଗୁଛୁଁ। ଆଉ କେତେ ବୁଲବ, ଭୋକ୍ ବି ଲାଗୁଥିଲା, ଖାଇଲୁ ହେଲେ ବି କାଏଁ କେନ୍ତା ଲାଗ୍ବା କାଏଁ ହେ। ପେଟ୍ ଭରବା ଭାତ୍ ତ ଭାତ୍ ଥାଏ ଆମର୍, ଆଉ କାଣା। ଏଟା ରିଟର୍ନ ହେଉଛୁଁ ଆଉ ମେଲା ଏଖନ୍ ପହଞ୍ଚୁଛେ, ଶିବରାତ୍ରିର ଲାଗି ପୁରା ଜୋରସୋରରେ ପୁରା ଚାଲିଛେ ସଫା ସୁତରା କାମ୍ ବୁତା, କଲର୍ କୁଲାର୍ ଲଗଉଛନ୍। ତାପରେ ଇଟା ନନୀ ଆମର୍ ଏତେ ଖେଚଖେଚିଆନ୍ ହାଏ କିନି, ତାର୍ ବାପା ନା ରାଗିଗଲେ ଆଉ କାଲି ମାରି ଭି ଦେଲେ। ତାପରେ ଏଟା ଦେଖୁନ୍, ଟିକେ କେନ୍ତା କେନ୍ ଆଡ଼େ କେନ୍ତା ହେବା କହିକିନା ଟିକେ ଦେଖୁଥିଲି ଯେ ଭିଡିଓଟା ବନେଇଛେଁ। ତ ଆଜର ଭିଡିଓ ଏତ୍କି ନ, ଆପଣମାନକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ହ୍ୟାପି ନ୍ୟୁ ଇୟର୍ ତୁଇ ସବୁ। ତାପରେ ଘର୍ ଆସ୍ଲୁଁ, ଖାଇଲୁଁ ପିଇଲୁଁ, ତାପରେ ଟିକେ ରିଲ୍ସ ବନେଇ ଦେଲୁଁ, ଦେଇଛେଁ, ଡାଲିଛେଁ ଦେଖୁନ୍। ତାପରେ ଆମର୍ ଗାଁରେ ବି ଏନେ ନାଚ୍ଲେ ଡେଗ୍ଲେ ଯେ ରାତି ମୁଇଁ ଭିଡିଓ ନି ବନେଇ। ଟାଟା, bye bye.